ନୂଆଖାଇ ଜୁହାର ସମସ୍ତଙ୍କୁ ମୋର୍ ତରଫରୁ। ଇଟା ରାତିର୍ 4 ବଜେନୁ ଉଠିଥିଲି ନୂଆଖାଇ ଦିନେ। ପାର୍କ ଆଡ଼କେ ଗଲି, ପାର୍କ ଥିଲା ବନ୍ଦ। ଫୁଲ୍ ଫୁଲା ତୁଲି କରି ଆଗକେ ପଲାଲି ଗଣେଶ ମହାପୁରୁ ଟିକେ ଦେଖମି ବୋଲି, ସେଟା ବି ଥିଲା ବନ୍ଦ। ଆମର୍ ଜିନ୍ସି ସାଙ୍ଗେ ଆମେ ଘରକେ ଫିରି ଆସ୍ଲୁ। ଘର୍ ଟିକେ ସଫା ସୁତର୍ କଲି, ଗାଧି ଗୁଧା କରି ଆସ୍ଲି, ଟିକେ ଟୁଗଲା ମାଖ୍ଲି। ତାପରେ ଗଲି ମୁଇଁ ଉପରକେ, ଫୁଲ୍ କେତେଟା ଫୁଟିଛେ ବୋଲି ଚେକ୍ କରି ଗଲି। ତିନ୍ଟା କି ଚାର୍ଟା ନ ଫୁଟିଛେ ବୋଲି ମନ୍ ବଡ଼ା ଖରାପ୍ ହେଲା। ସେନୁ ଆନି ତଲକେ ତରକାରୀ ଆଉ ସୁଜି ଉପମା କଲି ଟିଫିନ୍ ଖାଇବାର୍ ଲାଗି। ତାପରେ ମୋର୍ ମା ଆଉ ମୋର୍ କାକି ପିଠା ମଡ଼ା ଗଢ଼ଲେ। ମୋର୍ ଭାଉଜ ତରକାରୀ ରାନ୍ଧିକରି ହସି ଟିକେ ଦେଲେ। ଜିନ୍ସି ସାଙ୍ଗେ ହସି ମଜାକ୍ କରି କରି ଛତ୍ ଉପରେ ଟିକେ ବୁଲ୍ଲୁ। ମୋର୍ ଭାଇକେ ଫୋନ୍ କରି କରି ସମଲେଇ ମନ୍ଦିର୍ ବାହାରଲୁ। ମନ୍ଦିର୍ ଏବେ ଜଷ୍ଟ ପହଞ୍ଚିଲୁ, ଦେଖଲୁ ଯେ କେତନି କେତେ ଭିଡ଼୍। ଭିଡ଼୍ ଦେଖିକରି ଗଲୁ ଆର୍ ମାରଲୁ ଗୁଟେ ମୁଡ଼ିଆ। ମା'କେ ନାଇଁ ଦେଖି ପାରଲି ବୋଲି ଡୁଙ୍ଗି ଗଲି ପାଖ୍କେ ଟିକେ, ନାଇଁ ଦେଖି ପାରଲି ମୋର୍ ମା'ର୍ ମୁହଁକେ ଟିକେ। ଆସ୍ଲି ଆଉ କଇଁଛ ଦେଖିକରି ଫେର୍ ବାହାରକେ ପଲେଇ ଆସ୍ଲୁ। ଗୋପାଳଜୀ ମନ୍ଦିରର ଗଣେଶ ପୂଜାକେ ଦେଖି ଗଲୁ, ଏନେ ଟିକେ ଷ୍ଟାଇଲ୍ ଫାଇଲ୍ ମାରଲୁ, ସେଲ୍ଫି ଟିକେ ହେଲୁ, ଆଉ ଯେ ତାର୍ ପରେ ବାହାରଲୁ ଫ୍ରୁଟ୍ସ ମାର୍କେଟ। ସେନ୍କେ ପହଞ୍ଚିକରି ଫଲମୂଲ୍ ସବୁ ନୂଆ ନୂଆ ଟିକେ ଦେଖିଲି, ଖଜୁରୀ ଖୁଜୁରା, କଦଲୀ କୁଦରା ଟିକେ ଘିନ୍ଲି ଆଉ ଧରିକରି ଘରକେ ପଲେଇ ଆସ୍ଲି। ଘରକେ ପହଞ୍ଚିଲି ଆଉ ଦେଖିଲି ଯେ ପୂଜା ପାଠ ହଉଥିଲା, ମୁଇଁ ଟିକେ ଚଲ୍ ଚୁଲା ଯିବି ଭଗବାନକେ ମାଗିଲି। ତାର୍ ପରେ ଆମର୍ ନୂଆ ଖାଇବା ଷ୍ଟାର୍ଟ ହେଲା। ସମସ୍ତେ ଧରିକରି ବସିଥିଲେ ନୂଆ, ମୁଇଁ ଠିଆ ହେଇକରି ଧରିଥିନି ପିଠା। ସମସ୍ତେ ଖାଇଲେ ଭାତ୍ ତୁନ୍, ମୁଇଁ ବନେଉଥିଲି ଭିଡ଼ିଓ। ମୋର୍ ଭାଉଜ କାଁ କାଁ ରାନ୍ଧିଛେ ବୋଲି ଦେଖିଲି, ସବୁଆଡ଼େ ଖାଇଲୁ। ଆମେ ନୂଆ ଖାଇ ସାରଲୁ ଆଉ ମୁଇଁ ଆନିଦେଲି ପାରାମାନକେ ବି ଭାତ୍ ଦୁରା ଖାଇବେ ବୋଲିକରି, ବିଚାରୀ ଡୁଙ୍ଗି ଡୁଙ୍ଗି କରି ଦେଖୁଥିଲେ। ତ ମୋର୍ ଇ ନୂଆଖାଇର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା, ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ, କମେଣ୍ଟ କରିବେ। ଜୟ ଜଗନ୍ନାଥ, ଜୟ ମା ସମଲେଇ, ନୂଆଖାଇ ଜୁହାର।